ଫ୍ରେଣ୍ଡସ୍, ଜୟ ହିନ୍ଦ, ଜୟ ଭାରତ, ଜୟ ମା ସମଲେଇ, ଜୟ କୋଶଲ। ଫ୍ରେଣ୍ଡସ୍, ଆଉ ଆପଣମାନେ ଆମର ଥମ୍ବନେଲ୍ ଦେଖିକରି ଜାନିପାରୁଥିବେ କି ମୁଇଁ ଆଜି କେନ୍ ବିଷୟରେ ଚର୍ଚ୍ଚା କରବାର୍ ଲାଗି ଯାଉଛେଁ। ଆଜିର ଭିଡ଼ିଓ ଗୁଟେ କିଛି ୟୁନିକ୍ ହେବାର୍ ଲାଗି ଯାଉଛେ। ତ ମୁଇଁ ଗୁଟେ ଯଦି ବ୍ଲଗର ହେଲେ ବି, ଗୁଟେ ଅଲଗା ଭିଡ଼ିଓ ମାନେ ବନାଲେ ବି, ଆଜି ମୁଇଁ ମୋର୍ ସମିଆ ବାବଦରେ ଭିଡ଼ିଓ ବନଉଛେଁ। କାଏଁ ଯେ କି ଆପଣମାନେ ଜାନିଥିବେ, ମୋର୍ ସମିଆ ଯେନ୍ଟା ଅଛନ୍, ବଡ଼ ଭାଇ ନିବେଶ ପାଣିଗ୍ରାହୀ ଦାଦା, ତ ସେମାନଙ୍କୁ ଆପଣମାନେ ଯେତେ ମୋର୍ ଭିଡ଼ିଓ ଦେଖୁଛନ୍, ମୋର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟର ହେଲା, ବରଗଡ଼ ଡିଷ୍ଟ୍ରିକ୍ଟର ହେଲା, କିମ୍ବା ଆମର ଓଡ଼ିଶାର ହେଲା, ଆମର ପଶ୍ଚିମ ଓଡ଼ିଶାର ହେଲା, ଯେତେ ଦେଖୁଛନ୍ ସମସ୍ତେ ଆମର ମୋର୍ ସମିଆ ନ୍ୟୁଜ୍ ଚ୍ୟାନେଲ୍କେ ସମସ୍ତେ ଜାନିଥିବେ ଆଉ ଶୁନିଥିବେ ବି। ତ ଆମେ ଯେନ୍ଟା ମୋର୍ ସମିଆ ନ୍ୟୁଜ୍ ଚ୍ୟାନେଲ୍ ଯେନ୍ଟା ଆମେ ଶୁନିଛୁଁ, ଦେଖିଛୁଁ, ଜାନିଛୁଁ କି ସେ ଆମର୍ ଅଞ୍ଚଳର ସବୁବେଲେ ଦୁର୍ନୀତିକେ ହଟାବାର୍ ଲାଗି ଚେଷ୍ଟା କରୁଛନ୍, ଦୁର୍ନୀତିକେ ପୁରା ହଟାବାର୍ ଲାଗି ଚେଷ୍ଟା କରୁଛନ୍। ଯେନ୍ ଜାଗାରେ ନ୍ୟାୟ ନି ମିଲବାର୍, ସେ ଜାଗାରେ ନ୍ୟାୟ ଦେବାର୍ ଲାଗି ଚେଷ୍ଟା କରୁଛନ୍। ବହୁତ ସାରା ନ୍ୟୁଜ୍ ଚ୍ୟାନେଲ୍ ଅଛନ୍, କିନ୍ତୁ ମୋର୍ ସମିଆ ନ୍ୟୁଜ୍ ଚ୍ୟାନେଲ୍ର ଯେନ୍ଟା ଅଛନ୍ ନିବେଶ ପାଣିଗ୍ରାହୀ ଦାଦା, ସେ ଜଣେ ଯୁବକ, ଆମର ଏନ୍ତା ଯୁବକ, ଆଉ ସେ ଚାହୁଁଛନ୍ କି ଆମର୍ ସମାଜର, ଆମର୍ ଏରିଆର ଯେନ୍ ଦୁର୍ନୀତି ପ୍ରକ୍ରିୟା ଚାଲିଛେ, ଯେନ୍ ସରକାରୀ ଅଫିସର ମାନେ ଠକୁଛନ୍, ଲୁଟୁଛନ୍, କିମ୍ବା ରାଜନୀତି ମାନେ ଲୁଟୁଛନ୍, ଯେନ୍ ଆକ୍ଚୁଆଲି ଯେନ୍ କାମ କରବାର କଥା ସେ କାମ ନାଇଁ କରବାର୍, ସେନର୍ ପଇସା ନଉଛନ୍, ସେନର୍ ପଇସା ପାଉଛନ୍। ତ ଇ ସବୁ ଦୁର୍ନୀତିକେ, ଇ ସବୁ ଅନ୍ୟାୟକେ ସେ ହଟାବାର୍ ଲାଗି ଚାହୁଁଛନ୍। ଆଉ ସେ ଜଣେ ରିପୋର୍ଟର ହିସାବରେ ଲଢୁଛନ୍, ସେ ଜଣେ ରାଜନୀତି ହିସାବରେ ନି ଲଢବାର୍, ସେ ଜଣେ ରିପୋର୍ଟର ହିସାବରେ ଲଢୁଛନ୍। ଆଉ ସେଟାକୁ ହଟାବାର୍ ଲାଗି ଚେଷ୍ଟା କରୁଛନ୍। ଆଉ ସେ କଥାଟା ମାନେ ଆମର୍ ଗଣମାଧ୍ୟମରେ ଲୋକମାନଙ୍କର ପାଖେ ପହଞ୍ଚୁଛନ୍। କାଏଁ ଯେ କି ସେ ଜିନିଷଟା ଲୋକମାନେ ଜାନଲେ ସେ ଜିନିଷଟାକେ ସପୋର୍ଟ କରିକରି ସେ ଜିନିଷଟାକେ ହଟାବାର୍ ଲାଗି ସବୁବେଲେ ଚାହୁଁଛନ୍। ତ ଆମେ ତ ଇ ବାବଦରେ ସମସ୍ତେ ଜାଣିଛୁଁ, କିନ୍ତୁ ଜାଣିଛୁଁ କି ଯେ ଯଦି ଗୁଟେ ଭଲ୍ କାମ କରବା, ତାହାକେ ବହୁତ ଲୋକ୍ ଲାତ୍ ମାରବାର୍ ଲାଗି ଥିବେ, ତାହାକେ ବହୁତ ଲୋକ୍ ଖାଲେ ପକାବାର୍ ଲାଗି ଥିବେ, ବହୁତ ଲୋକ୍ ଠେଲିବାର୍ ଲାଗି ଥିବେ। ତ ଠିକ୍ ସେନ୍ତା ଆଜି କାଣା ହଉଛେ କି ଯେନ୍ ଆମର୍ ମୋର୍ ସମିଆର ନ୍ୟୁଜ୍ ଚ୍ୟାନେଲ୍ର ନିବେଶ ପାଣିଗ୍ରାହୀ ଦାର, ତାକର୍ ନାଁରେ ତ ଆଗରୁ ବି ବହୁତ ହେନ୍ତା କେସ୍ ଚାଲିଥିଲା, ଛୋଟିଆ ମୋଟିଆ କେସ୍ ଚାଲିଥିଲା। ତ ସେ କେସ୍କେ ବି ସଂଘର୍ଷ କରି କରି ସେଟାକେ ନିଡର ହେଇକରି ସେମାନେ ଲଢ଼ି ଚାଲିଛନ୍। ବଟ୍ ଆଜି ଗୁଟେ ଏନ୍ତା ଜାଗାରେ ସେମାନେ ଫସି ଯାଇଛନ୍ ବଏଲେ ଚଲବା, ନାଇଁ ଫସିନ୍। କାଏଁ କି ବହୁତ ଯଦି ଉପରୁ ବଡ଼ ପ୍ରେସର ଦେବେ, ବହୁତ ବଡ଼ ବଡ଼ ରାଜନେତା ମାନେ ତାକୁ ସେ କେସ୍ ଦେବେ, ତ କିଛି ଗୁଟେ ତ ହେବା ଏକା। ତ କିଛି ଦିନ ତଲେ ତାଙ୍କର ବର୍ଥଡେ ଥିଲା, କିଛି ଦିନ ତଲେ ତାଙ୍କର ବର୍ଥଡେ ଥିଲା, 2-4 ଦିନ ତଲେ ବର୍ଥଡେ ଥିଲା, ଆଉ ଆମେ ଯାଇଥିନୁ। ତ ସେ ଜାଗାରେ କେନ୍ତା ହେଲା କି ଆକ୍ଚୁଆଲି ସେ ତାଙ୍କୁ ଯେନ୍ ଦୁର୍ନୀତି କାମ ଚାଲିଥିଲା, ସେ ଭିଡ଼ିଓ ବନେଇଥିଲେ ଆଉ ସେ ଭିଡ଼ିଓକେ ପୋଷ୍ଟ କରିଥିଲେ। ଆଉ ସେ ପୋଷ୍ଟ ଦେଖିକରି ସେ କାମକେ କେନ୍ତା କରି ରୋକା ଯାଇ ପାରବା ଆଉ ସେ କାମର ଆକ୍ଚୁଆଲି ନ୍ୟାୟ ମିଲି ପାରବା, ସେ କାମ ଉପରେ ଲଢ଼ିଥିଲେ। ତ ସେଥିରେ କେତେଟା ରାଜନୀତିଆ, ମୁଇଁ ନାଁ ମେନସନ୍ ନାଇଁ କରେ, କେତେଟା ରାଜନୀତି ଯେନ୍ତା କି ଆମର ଏମଏଲଏ ବି ଅଛନ୍, ଆମର ସରପଞ୍ଚ ବି ଅଛନ୍, ବହୁତ ସାରା ଅଛନ୍ କି ତାକର୍ ନାଁରେ ବଡ଼ କେସ୍ ଦେଇ ଦେଇଛନ୍, ଚାରିଟା କେସ୍ ଦେଇ ଦେଇଛନ୍, ଚାରିଟା ଅଲଗା ଅଲଗା ଥାନାରେ ଚାରିଟା କେସ୍ ଦେଇଛନ୍। ତ ମୋର୍ କହିବାର ମାନେ ହେଲା କି ଆମେ ଦେଖୁଛୁଁ ଜଣେ ଯୁବା ରିପୋର୍ଟରଟେ ଆମର୍ ଏରିଆକେ ଏତେ ଆଗକେ ନେବାର୍ ଲାଗି ଚାହୁଁଛନ୍, ଏତେ ସପୋର୍ଟ କରୁଛନ୍, ଅନ୍ୟାୟକେ ନ୍ୟାୟ ଦେବାର୍ ଲାଗି ଚେଷ୍ଟା କରୁଛନ୍, ଦୁର୍ନୀତିକେ ହଟାବାର୍ ଲାଗି ଚେଷ୍ଟା କରୁଛନ୍। ତ ମୁଇଁ ଜଷ୍ଟ ଆପଣମାନଙ୍କୁ ଗୁଟେ କଥା କହୁଛେଁ କି ମୋର୍ ସମିଆର ଆଜି ଅଛେ, ଆଜି 15 ତାରିଖ 10 ବଜେ ଏସପି ଅଫିସରେ ଅଛେ, ତାଙ୍କୁ ସପୋର୍ଟ କରବା, ଆମେ ତାଙ୍କୁ ସପୋର୍ଟ କରମା। କାଏଁ କି ଆଜି ଅଛେ ସେମାନେ ଏସପି ଅଫିସକେ ଯିବେ, ଏସପି ପୋଲିସ ଷ୍ଟେସନ ଯେନ୍ଟା ଅଛେ, ଏସପି ଅଫିସକେ ଯିବେ ଆଉ ସେନ ଦ୍ୱାରସ୍ଥ ହେବେ। ତାର ମାନେ ବିନା କାରଣରେ ଲୋକର ଭଲ୍ ଲାଗି ସେମାନେ ଲଢୁଛନ୍ ଯେହେତୁ, ତ ଆମେ ସପୋର୍ଟ କରମା। ତ ମୁଇଁ ଭାବୁଛେଁ ଆପଣମାନେ ସମସ୍ତେ ସହଯୋଗ କରବେ, ଯେନ୍ମାନେ ବି ବଲାଙ୍ଗୀରରୁ ଦେଖୁଛନ୍ କିମ୍ବା ଆମର ବଲାଙ୍ଗୀର ଆଖର ପାଖରୁ ବି ଦେଖୁଛନ୍, ସପୋର୍ଟ କରବେ। ତାପରେ କଥା ରହେଲା କି ଆପଣ ଭାବି ଦେଖୁନ୍, ଆପଣ ଭାବି ଦେଖୁନ୍ କି ସେମାନେ କେନ୍ତା ଗୋଟେ ତାକର ବିଚାର ଏ କି କେତେ ନିଡର ହେଇକରି ସଂଘର୍ଷ କରୁଛନ୍। ଏକଲା ଅଛନ୍ ଭାଇ, ଏକଲା ଅଛନ୍, ଜାଣିଛ ତ? ସେମାନେ ଏକଲା ଜଣେ ଦୁଇ ଜଣ ସେମାନେ ଥିସନ୍ ସବୁବେଲେ। ଆମେ ଭାବୁଛୁଁ, ଭିଡ଼ିଓ ମାଧ୍ୟମରେ ଦେଖୁଛୁଁ, ସେମାନେ ତାକର ସାହସ, ତାକର କନଫିଡେନ୍ସ, ସେମାନେ ସେ ଭାବୁଛନ୍ କି ସମାଜକେ ପରିବର୍ତ୍ତନ କରବାର, କେନ୍ତା କରି ପରିବର୍ତ୍ତନ କରମି ବୋଲି। ଆଉ ସେ ଆହ୍ୱାନରେ ସେ ଯାଉଛନ୍। ତ ମୁଇଁ ଜଷ୍ଟ ଏତେ କହବାର୍ ଲାଗି ଚାହୁଁଛେଁ, ମୁଇଁ ଗୁଟେ ବି ଯୁବା ଏ, ଆଉ ଯଦି ଆମର ଏନ୍ତା ଯୁବା ଯଦି, ଭଲ୍ କାମ, ଯିଏ ଭଲ୍ କାମ କରୁଛେ ତାହାକେ ସାଥ୍ ନି ଦେମା ବେଲେ ଆଉ ସାଥ୍ କିଏ ଦେବା? ଆପଣମାନେ ଭାବୁନ୍, ଯଦି ଆମର ଏନ୍ତା ଯୁବା ଯିଏ ଯଦି ଭଲ୍ କାମ କରୁଛେ ତାହାକେ ସାଥ୍ ନି ଦେବା ବେଲେ ଆଉ କିଏ ଦେବା? ତ ମୁଇଁ ଭାବୁଛେଁ ଆପଣମାନେ ବି ଇ ଭିଡିଓଟା ଯେନ୍ ଦେଖିଛନ୍, ତ ମୋର୍ ସମିଆକେ ସାଥ୍ ଦଉନ୍। ଆଉ ଗୁଟେ କଥା କି ଯେନ୍ ମୋର୍ ଥମ୍ବନେଲ୍ ଅଛେ କି ବାର୍ଥଡେ ଦିନ ବାର୍ଥଡେ ଗିଫ୍ଟରେ ଚାରିଟା କେସ୍, ତାର୍ ମାନେ ସେଟା ରାଜନୀତିଆ କେସ୍ ହେ, ସେଟା ପ୍ରେସର ହେବା ଏକା। ତ କିଛି ନି, ଆଗକେ ଭଲ୍ ହେଇଯିବା। ଆମେ ସେଦିନ ତ ଯାଇଥିନୁ, ମୁଇଁ ଭେଟନି କି ଆମେ କହିନୁ କି ଦାଦା, ଆମେ ତୁମର୍ ସାଙ୍ଗେ ଅଛୁ, କିଛି ଅସୁବିଧା ଥିଲେ ଆମେ ଲଢ଼ମୁ। ତ ବେଲେ ତ କହବାର୍ ଲାଗି ଗଲେ ଆମର୍ ଯୁବା ସମାଜ ହିଁ ପରିବର୍ତ୍ତନ କରବାର୍ ଲାଗି ପଡ଼ବା। ଆମେ ତ ଗାଁ ଗହଲିରେ କାଣା ହଉଛେ, ଆମର ଏନ୍ତା ଯୁବା ପାଠ ପଢ଼ି କରି, ଯେନ୍ଟା ଭଲ୍ ଖରାପ କାମ ହେ, ତାର୍ ବିରୁଦ୍ଧରେ ଗୁଟେ ପଦ୍ କଥା ବି ନାଇଁ କହିପାରବାର୍। ଆମେ ଖାଲି ଆମର କେନ୍ତା କରି ଆମେ ଚାକିରି ଗୁଟେ କର୍ମା, ଭଲସେ ପଇସା କମାମା, ଆଉ ଭଲସେ ଖାଏମା, ଶୁଇମା, ସେଟା ଦେଖୁଛୁଁ। କିନ୍ତୁ ଗାଁରେ ଯେନ୍ ଦୁର୍ନୀତି ଚାଲିଛେ, ଯେନ୍ ଅନ୍ୟାୟ ଚାଲିଛେ, ସେଟାକେ ଦୂର କରବାର୍ କାହାରି କ୍ଷମତା ନାଇଁନ, କିଏ ଚେଷ୍ଟା ବି ନାଇଁ କରବାର୍। ଆମେ ସବୁ ଡରୁଆ ହେ। ଆମେ ୟଙ୍ଗ ହେଇକରି ଲାଭ କାଣା? ଆମର ସମାଜରେ ଜନ୍ମ ହେଇକରି ଲାଭ କାଣା? ତ ମୁଇଁ ଜଷ୍ଟ ଗୁଟେ କଥା କହେବାର୍ ଲାଗି ଚାହୁଁଛେଁ କି ଆପଣ ମୋର୍ ସମିଆକେ ସପୋର୍ଟ କରୁନ୍, ପହଲା କଥା। ଦୁଇ ନମ୍ବର କଥା ହେଲା କି ଆମର ଏନ୍ତା ଯୁବକକେ ବି ସପୋର୍ଟ କରୁନ୍। ତିନ୍ ନମ୍ବର କଥା ହେଲା କି ଯେନ୍ ଗାଁରେ ଯେନ୍ ଅନ୍ୟାୟ ଚାଲିଛେ, ଯେନ୍ ଦୁର୍ନୀତି ଚାଲିଛେ, ତାର୍ ବାବଦରେ ଆପଣମାନେ ଷ୍ଟେପ୍ ନଉନ୍। ସେ ଦୁର୍ନୀତିକେ ହଟାବାର୍ ଲାଗି, ସେ ଅନ୍ୟାୟକେ ହଟାବାର୍ ଲାଗି। ନାଇଁ ତ ସରକାରୀ ଅଫିସ, ତାପରେ ରାଜନୀତି କ୍ଷେତ୍ରରେ ସେମାନେ ଲୁଟବେ ଏକା। ଆଉ ଏନ୍ତା ଗାଁରେ ବହୁତ ଚାଲିଛେ। ଆଉ ଆମେ ଗାଁର ଲୋକ୍ କାଣା ଭାବସୁଁ ଜାନଛନ୍ କେଁ? ଆମର୍ ଘରର୍ କଥା କହୁଛେଁ, ଯେନ୍ତା କି ଆମର୍ ଘରର୍ କେତେ ଜଣଙ୍କର ନା, ଦାଦା ନାନୀ ନାଁରେ ଚାଉଲ୍ କାର୍ଡ ନାଇଁନ, ତ ସେମାନେ ଭାବସନ୍ କି ଆମେ ଏତେ ପଇସା କମଉଛୁଁ, ଆଉ 2-4 କେଜି ଚଉଲ୍ ପାଇଲେ ଆମର୍ କାଣା ଲାଭ୍ ହେବା କି କାଣା କ୍ଷତି ହେବା, ଆମେ କାଏଁ ଯେ ଲଢ଼ି ଯିମୁ ବୋଲସନ୍। ଆରେ ଭାଇ, ସବକର୍ ଲାଗି ଦିଆ ହଉଛେ, ସରକାର ସବକର୍ ଲାଗି ଅଛେ, ସବକୁ ଦିଆ ହଉଛେ। ତ ଆମେ ସେନ୍ତା ନି ଭାବୁନ୍, ସେଟା ଲୁଟୁଛନ୍, ସେଟା ଲୁଟୁଛନ୍। ଯାହାକେ ଯେନ୍ଟା ମିଲବାର୍ କଥା ସେଟା ନି ମିଲି ପାରବାର୍। 55 ବର୍ଷ, 60 ବର୍ଷର ଭତ୍ତା ହେବାର୍ କଥା, 55 ବର୍ଷର ଭତ୍ତା ବାଲା ଭତ୍ତା ପାଉଛେ, 70 ବର୍ଷର ଭତ୍ତା ବାଲା ଭତ୍ତା ଭଲସେ ନି ପାଏବାର୍। ଆଉ କାଣା ହଉଛେ, ଯିଏ ଟଙ୍କା 10-15 ହଜାର ଫିକି ଦେଲା, ଲାଇନ୍ ଦେଇଦେଲା, ତାହାକେ ଘର ମିଲି ଯାଉଛେ। ତାର ପାଖେ ବହୁତ ସାରା ଜାଗା ଅଛେ, ଘର ଅଛେ, କିନ୍ତୁ ତାହାକେ ଘର ମିଲି ଯାଉଛେ। ଆଉ ଯାହାର ପାଖେ ଏକ୍ଚୁଆଲି ଘର ନେନ, ଏକ୍ଚୁଆଲି ଘର ପାଇବାର କଥା, ସେ ଘର ପାଇ ନି ପାରବା। ତ ଭୁଲ ରହେଲା କାହାର ନ? ଆମର୍ ନ ରହେଲା ଭାଇ, ଆମର୍ ନ ରହେଲା। ଆମେ ଯେତେବେଲେ ଗୁଟେ ଜଣେକେ ଭୋଟ ଦଉଛୁଁ, ତାହାକେ ଉତ୍ତୀର୍ଣ୍ଣ କରୁଛୁଁ, ଆମେ କାଣା କରୁଛୁଁ? 500 ଟଙ୍କା ଫିକି ଦେଲେ, ଓହ, କ୍ୟା ବାତ ହେ, ଖୁସ୍ ହେଇଯାଉଛୁଁ। ତ ଏଇ ଜିନିଷଟା ମାନକୁ ଆଗକେ ଯେନ୍ତା ଭୁଲ ନି ହେବାର, ସେଟା ଧ୍ୟାନ ଦଉନ୍। ହଁ, ତ ମୋର୍ କହେବାର୍ ମାନେ ହେଲା, ଯେହେତୁ ଇ ଭିଡିଓରେ ମୁଇଁ ମୋର୍ ସମିଆ ବାବଦରେ କହୁଛେଁ, ତ ମୋର୍ ସମିଆ ଭାଇକେ ସପୋର୍ଟ କରୁନ୍, ଆଉ ଆମର୍ ବି ସପୋର୍ଟ ରହେବା, ଆଉ ଆମର୍ ଏନ୍ତା ଯୁବକ ଯେନ୍ ମାନେ ସମାଜ ଲାଗି ଲଢ଼ବାର୍ ଲାଗି ଚାହୁଁଛନ୍, ସେମାନଙ୍କୁ ବି ସପୋର୍ଟ କରୁନ୍। ତ ଠିକ୍ ଅଛେ, ଭିଡିଓଟା କେନ୍ତା ଲାଗଲା, କାହା କାହାକେ ମୋର୍ ସମିଆ ଭଲ୍ ଲାଗ୍ସି, ଆଉ ଆମର୍ ଏନ୍ତା ଯୁବକକେ ସପୋର୍ଟ କରବାର୍ ଲାଗି ଭଲ୍ ଲାଗ୍ସି, ଆପଣମାନେ ସିଓର କମେଣ୍ଟରେ ଜନାବେ। ସିଓର ଆମେ ସମାଜ ଲାଗି ଲଢ଼ମା। ତ thank you. ଜୟ ହିନ୍ଦ, ଜୟ ଭାରତ, ଜୟ ମା ସମଲେଇ।